ଜୁହାର, ଜୟ ମା ସମଲେଇ, ଜୟ କୋଶଲ। ଆଜିରକାର କାଲି ଯେନ୍ ବବାର ଗୁଟେ ଭିଡିଓ, ମାନେ ଫଟୋଟେ ପୋଷ୍ଟ କରାହେଇଥିଲା, ସେ ବବାଙ୍କୁ ଆଜି ନେଇକରି ଗଲୁ। ବହୁତ ଦୁଃଖ ଲାଗଲା କି ତାଙ୍କର କେହେ ନିନ, କିନ୍ତୁ ଯେତେବେଲେ ବବା ଘରୁ ବାହାରଲେ, ତାଙ୍କର ପଡ଼ାରେ ବି ଯେନ୍ ମାନେ ଥିଲେ ପାଖର ଆଖର ଲୋକ୍, ବବା ବି ଇମୋସନାଲ୍ ହେଇଗଲା, କାନ୍ଦି ପକାଲା। ବାକି ଆମେ ତାହାକେ ବି କହେଲୁ କି ତୁମର ବି ଯଦି ଇଚ୍ଛା ନିନ ବେଲେ ବି ଆମେ, ତୁମେ ଖବର ଦେଲ ବୋଲି ଆମେ ଗଲୁ, ନାହେଲେ ଆମେ ବି ନି ଯାଇଥିତୁ। କିନ୍ତୁ ନାଇଁ, ବବା କହେଲା କି ମୋର୍ ଯିବାର ଅଛେ ବବା ବୋଲିକରି କହେଲା। ମୋର୍ ତ କେହେ ନିନ ସାହା ଭରସା, ଆଉ କାଣା ମୁଇଁ ଇନ ଏକଲା ରହିକରି କେତେ ଦିନ ରାନ୍ଧମି, ଖାଏମି, ପିଇମି ବୋଲିକରି କହେଲା। ଆଉ ବବାକେ ଫେର୍ ବାହାର କରାଲୁ, ଜାଣା ବି ହନେ ହୋ, ପାଖର ଲୋକ୍ ବି ଯେନ୍ ମାନେ ତାଙ୍କର ସାଙ୍ଗେ ରହିଥିଲେ, ରହିଯାଇଛନ୍ ଏତେ ଦିନ ତକ୍, ବେଲେ ସେମାନେ ବି କାନ୍ଦି ପକାଲେ। ଆଉ ବବା ବି ବହୁତ କାନ୍ଦି ପକାଲା। ଆଉ ବବାକେ ବୁଝାଲୁ ବି, ସେନ ବି କଥା ଲାଗଲୁ ଯେ ତା ଯଦି ବି ଗାଁକେ ଆସିକରି କେବେ ବୁଲାବୁଲି ବି ଦେଖମି ବି ବୋଇଲେ ବି ତାର୍ ବି ଆନିକରି ଘାଏ ବୁଲେଇ ବି ତାହାକେ ନେବେ। ତାର୍ ବି ଅଛେ, କିନ୍ତୁ ଜାଣା ହୋ ନି ହୋ, ଭଲ୍ ଲାଗଲା କି ଜଣେ କାହାର ସେ ବିଚରାର ତ କିହେ ନି ଥେଇ ସାହା ଭରସା, ତାହାକେ ଆମେ ଛାଡ଼ଲୁ। ଆମର୍ ସାଙ୍ଗେ ଭାଇମାନେ ବି, ଆମର୍ ଭାଇମାନଙ୍କର ବି ସମର୍ଥନ ରହେଲା, ସାହାଯ୍ୟ କଲେ, ଭାଇମାନେ ବି ସାଙ୍ଗେ ଗଲେ, ଆମର୍ କୋଶଲ ସେନାର ବି। ଆଶା କରୁଛେଁ କମ୍ ସେ କମ୍ ଏନ୍ତା ପିଲାମାନେ ଆମର୍ ଅଞ୍ଚଳର ଟିକେ ଜାଗୃତ ହଉନ୍ ଯେ କମ୍ ସେ କମ୍ ଟିକେ ଆତ୍ମାଟା ଭଲ୍ ଲାଗ୍ସି। ଆଉ ଆଶା କରୁଛେଁ ଆଗକେ ଅଞ୍ଚଳର ଯେନ ବି ଯେନ୍ ସମସ୍ୟା ଅଛେ, ଯେତେବେଲେ ଯେନ ହେଲେ ଆମେ ତ ପହଞ୍ଚୁଛୁଁ। ଆଗକେ ଅଞ୍ଚଳର ସମସ୍ୟା ଯେତେବେଲେ ବି ଯେନ ହେବେ, ଆମକୁ ଡାଇରେକ୍ଟ କଣ୍ଟାକ୍ଟ ବି କରିପାରବେ, ଯାହାକେ କହିଲେ ବି ଆମର୍ ନମ୍ବର ମିଲିଯିବା। ତ ଠିକ୍ ଅଛେ, ଏତ୍କି କହେମି, ଜୁହାର।